ଫ୍ରେଣ୍ଡ, ସମସ୍ତଙ୍କେ ଜୁହାର, ଗୁଡ୍ ଆଫ୍ଟରନୁନ୍। ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ତ ଆଜି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯେନ୍ ମାନେ ବି ପହଲା କରି ପ୍ରିୟା the queen of ହାର୍ଟକେ ଆସିଛନ୍ ଆର୍ ଇ ଭିଡିଓଟା ଦେଖୁଛନ୍, ତ ଜରୁର ସେ ସବସ୍କ୍ରାଇବ୍ କରିକି ଯିବେ। ଭିଡିଓକେ ଫୁଲ୍ ୱାଚ୍ କରିବେ, ନାଇଁ ଯଦି ଭଲ୍ ଲାଗୁଥିବା ଫିର୍ ବି ଫୁଲ୍ ୱାଚ୍ କରିଦେବେ। 4000 ଘଣ୍ଟା ମତେ ଦରକାର ଅଛି, ହେଥିଲାଗି ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ। ତ ଆପଣମାନେ ଟିକେ ଜଲ୍ଦି ଜଲ୍ଦି ମୋର୍ ୱାଚ୍ ଟାଇମ୍‌ଟା ବଢ଼େଇ ଦିଅନ୍। ସବସ୍କ୍ରାଇବର କମ୍ପ୍ଲିଟ୍ ହେଇଯିବେ, ଖୁବ୍ ଜଲ୍ଦି ସବସ୍କ୍ରାଇବର କମ୍ପ୍ଲିଟ୍ ହେଇଯିବେ। ତ ଇ ମାସ୍ ଗୁଟେ ଭିତରେ ମୁଇଁ ଚ୍ୟାନେଲ୍‌କେ ମନିଟାଇଜ୍ କରି ପକାମି ଆପଣମାନଙ୍କର ଭଲ୍ ପାଇବାରୁ। ତ ମୋର୍ ତ ପାଏନ୍ ଟିକେ ନାଇଁ ପିଇଲେ ମୁଇଁ କଥା ହେଇ ନାଇଁ ପାରେ, କାରଣ ମୋର୍ ଯେନ୍ ଜିଭ୍‌ଟା କିନି ପୁରା ଲଟକିଲା ବାଗି ହେଇଯାଉଛେ। କେନ୍ଥିଲାଗି ହେନ୍ତା ହଉଛେ, ମୁଇଁ ବି ନାଇଁ କହିପାରେ। ତ ଆଏଜ୍ ଯିବାର ଥିଲା ଦାନ୍ତ ଲଗାବାର୍ ଲାଗି, ମାନେ ଦାନ୍ତର କଭର୍ ଲଗାବାର୍ ଲାଗି। ଦାନ୍ତ ତ ଅଛେ ଅଲରେଡ଼ି, କିଛି ନାଇଁ ହେବାର୍। ତ କଭର୍ ଲଗାବାର୍ ଲାଗି, ଲେକିନ୍ ଦେବ୍ କାହିଁ ଯାଇଛନ୍ ଯେ କେଜାନି, ଆସ୍ବେ କି ନାଇଁ ଆସ୍ବେ। କାଲି ଅଛେ ଆମର୍ ଘରେ ବିହା। ଆମର୍ ଘରେ ମତଲବ୍ କାଣା, ଆମର୍ ମୋର୍ ଦିଅର୍ ଗୁଟକର୍ ବିହା ଅଛେ। ତ ଏତ୍କି ରଡ୍ ଖରାରେ ମୁଇଁ ଆସିଛେ ଭିଡିଓ ଅପଲୋଡ୍ କରବାର୍ ଲାଗି। ଯେନ୍ ମାନେ ଲୋକ୍ ମାନେ ବାହାରିବାକେ ବି ଡରୁଛନ୍, ସେ ଖରାରେ ମୁଇଁ ରଡ୍ ଖରାରେ ଆସିଛେଁ, ରୋଡ୍ ଏନା ବସିଛେଁ। ତ ଯାଏସି ମୁଇଁ। ଆରୁ ଜାନିଛନ୍ ବ୍ଲୁଟୁଥ୍ କେନ୍ଥି ଲାଗି ଲଗେଇଛେଁ? ଯଦି କାହାକେ ଗୁଟେ କଲ୍ ଲଗେଇଦେବ କିନି ଜଲ୍ଦି ଭିଡିଓ ଅପଲୋଡ୍ ହେଇଯାଏସି। ଯଦି 15 ମିନିଟ୍ ଲାଗୁଥିବା କିନି 3 ମିନିଟ୍‌ରେ ହେଇଯିବା। ତ କାଏଁ ଯେ ଟାଇମ୍ ନାଇଁ ବଚାବ କହ? ତ ଚିକନ୍ ଚାକନ୍ ଦିଶବାର ଅଛି କିନି, ତ ମୁହଁକେ ଟିକେ ଯତନ କରି ପକାମା ଚାଲନ୍। ଆରୁ ଆପଣମାନଙ୍କର ସାଙ୍ଗେ ବି ମୁଇଁ ସେୟାର କରମି। ତ କିଏ ଜାନି, ଯଦି ଯାଇ ବି ପାରୁଁ, କିଛି ବି ନାଇଁ, ଯାଇ ବି ପାରୁଁ, ନାଇଁ ବି ଯାଇପାରୁଁ, କିଛି ତ ଗ୍ୟାରେଣ୍ଟି ନାଇଁ ସେ। ତ ସେଥିର୍ଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ବି ମୁଇଁ ଭିଡିଓଟା ସେୟାର କରମି। ତ ଜଲ୍ଦି ଜଲ୍ଦି ଚାଲନ୍ ଯିମା, ଲୋକମାନେ ଆସିଛନ୍ ନା। ତ ଭିଡିଓକେ ସବସ୍କ୍ରାଇବ୍ କରିଦେ ଚ୍ୟାନେଲ୍‌କେ, ଆର୍ ଭିଡିଓକେ ଲାଇକ୍ କରିଦେ ଜଲ୍ଦି ଜଲ୍ଦି। ଏତ୍କି ଖରାରେ ଯଦି ମୁଇଁ ଭିଡିଓ ଅପଲୋଡ୍ କରି ଯାଉଛେଁ ଆପଣମାନଙ୍କର ଲାଗି ବୋଲିକରି, ଆପଣମାନେ ଦେଖସନ୍, ମତେ ମିସ୍ କରସନ୍, ସେଥିର୍ଲାଗି ବୋଲିକରି, ତ ପ୍ଲିଜ୍ କରିଦିଅନ୍। ଆରୁ ଗୁଟେ କଥା ହେ ଜିନିଷ, ଯେତେବେଲେ ମୋର୍ ପହଲା ପହଲା 100ଟା ସବସ୍କ୍ରାଇବର କମ୍ପ୍ଲିଟ୍ ହେଇଥିଲା, ମତେ ଯେନ୍ତା ଖୁସି ନାଇଁ ଲାଗୁଥିଲା। ଫାର୍ଷ୍ଟ ଟାଇମ୍, ମାନେ ସେକେଣ୍ଡ ଟାଇମ୍, ଫିର୍ ମୋର୍ ହେଇ 100, 200, ମାନେ ଦିନକ ଯେନ୍ ଗୁଟେ ଯୁଡ଼େ ସବସ୍କ୍ରାଇବର ନାଇଁ ବଢୁଛନ୍, ମତେ ଏତେ ଖୁସ୍ ଲାଗୁଛି, ମୁଇଁ କାଣା କହେମି। ମାନେ ଯେନ୍ ମୋର୍ ଭିଡିଓ କିନି ମତେ 5000 ଭ୍ୟୁ ଗଲେ ବି ସେ ଖୁସିଟା ନାଇଁ ମିଲୁଥିଲା ନି କେଁ, ଆଜି ସେ ଇ ଚ୍ୟାନେଲ୍‌ରେ ମୋର୍ 1000 ଭ୍ୟୁ ଗଲା ପରେ ମତେ କେତେ ଖୁସି ଲାଗୁଛେ, ମୁଇଁ କାଣା କହେମି। ସେ ଫିଲିଙ୍ଗସଟା ନାଇଁ କେଁ ମୁଇଁ ସେୟାର କରି ନାଇଁ ପାରବା ଜିନିଷ। ମାନେ ସେତେବେଲେ ମୁଇଁ ଯେତେବେଲେ ମୋର୍ ପୁରୁଣା ଚ୍ୟାନେଲ୍‌ରେ ଯେତେବେଲେ ମୁଇଁ ଭିଡିଓ ବନଉଥିଲି କିନି, ସେନ 100ଟା, ଯେନ୍ ଦିନ ପହଲା ଗୁଟେ ଭିଡିଓରେ 100ଟା ଭ୍ୟୁ ଯାଇଥିଲା କିନି, ମାନେ ଏତେ ଖୁସ୍ କିନି, ମାନେ ପୁରା ଆମର୍ ପଡ଼ା ପୁରା ଉଠେଇ ପକାବାକେ ବେଲ୍ନି, ହେତ୍କି ଖୁସ୍ ହେଇଥିନି। ଯେତେବେଲେ 100ଟା ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲେ କିନି, ମୁଇଁ ମାନେ ସେ ଦିନ ମୁଇଁ କହି ନାଇଁ ପାରେ ଯେତେ ଖୁସ୍ ହେଇଥିନି ଯେ ମୁଇଁ କିନି, ମତେ ଯେନ୍ତା ଲାଗୁଥିଲା ସେ ଦିନ, ମାନେ 100ଟା ସବସ୍କ୍ରାଇବର କମ୍ପ୍ଲିଟ୍ ହେଲେ, ମତେ 100ଟା ଲୋକ୍ ସବସ୍କ୍ରାଇବ୍ କଲେ, ମାନେ ଏତେ ଖୁସ୍ ମୁଇଁ ସେ ଦିନ। ଆଜି ସେ ଖୁସିଟା ଲାଗୁଛି ଆପଣମାନଙ୍କର ଲାଗି ବୋଲିକରି। ଆରୁ ଚାଲନ୍ ଫେର୍ ସ୍କିନ୍ କେୟାର ଟିକେ କରି ପକାମା। ଦେଖୁଛନ୍ ତ, କାଣା ଦେଖିବେ, ଫିଲ୍ଟର ଲଗେଇଛେ। ଆର୍ ଦେଖୁଛନ୍ ତ ବୋଲଛେ ମୁଇଁ ବି। ତ ବାକି ଯେବେ ବିହା ବରପନ ଗୁଟେ ସିଆଡ଼କି ବଡ଼ ବଡ଼ ବ୍ରଣ ବାହାରିଛି, ଏଟା ଗୁଟେ ବାହାରିଛି, ଆର୍ ଇଲକ୍ କେନ ଗୁଟେ ବାହାରିଥିଲା। ତ ଚାଲନ୍ ଫେର୍ ଜଲ୍ଦି ସେ ସ୍କିନ୍ କେୟାର କରି ପକାମା। ଆପଣମାନେ ବି ଦେଖନ୍, ଯେନ୍ ମୁଇଁ କରୁଛେ, ଆପଣମାନେ ବି ଦେଖନ୍, ନିଜେ ବି ଟ୍ରାଏ କରବେ କେବେ କେବେ। ଲେକିନ୍ ମୋର୍ ଇ ଭ୍ଲଗ୍ ଚ୍ୟାନେଲ୍‌ରେ, ଯେନ୍ଟା କି ପ୍ରିୟା the queen of heart, ଇ ଚ୍ୟାନେଲ୍‌ରେ କିନି ଫାର୍ଷ୍ଟ ମୋର୍ ସ୍କିନ୍ କେୟାର ଭିଡିଓ ଆସିଛେ, ଆପଣମାନେ ଜରୁର ଦେଖିବେ ଆରୁ ସେୟାର ବି କରିଦେବେ ପ୍ଲିଜ୍। ଆର୍ ଯେନ୍ମାନେ ବି ମତେ ସବସ୍କ୍ରାଇବ୍ କରୁଛନ୍, ସମସ୍ତଙ୍କୁ thank you so much. ଆଜି 500 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଯାଇ ପାରନ୍ କାଲକେ ସକାଲ ତକ୍ ବୋଲ ତ, ଯେତେବେଲେ ମୋର୍ ଭିଡିଓ ପୋଷ୍ଟ ହେବା ସେତେବେଲେ ତକ୍। ତ ମୁଇଁ କଥା ହେଇ ନାଇଁ ପାରୁଛେଁ, କାଣା କରମି ହେଲେ। ମୁହଁକେ ଚକଚକାବାର ଆଗରୁ ଘରକେ ବି ଟିକେ ଚକଚକେଇ ପକ। ଘର୍ ଯତନ୍ ଥିଲେ ତ ମୁହଁକେ ଯତନ୍ କରବ ବଏଲେ ଦିଶବା, ନାଇଁ ହେଲେ ତ ଫେର୍ ଲୋକ୍ ମୁହଁକେ ଯେତେ ଯତନ୍ କଲେ ହେଲେ ଘରକେ ଯତନ୍ ନାଇଁ କଲେ ଲୋକ୍ ଦେଖବେ କାଁ କହ କିନି? ତ ହେଥିଲାଗି ମୁଇଁ ପହଲା ଦୁଆରକେ ପହଲା ଝାଡ଼ୁ ମାରିଦେନି, ତାପରେ ଘରକେ ବି ଝାଡ଼ୁ ମାରମି ବଲ ତ, ଲେକିନ୍ ନାଇଁ ମାରବାର୍ ତାଲି। ତ ଆପଣମାନେ ଭିଡିଓକେ ଦେଖୁଥନ୍, ଭିଡିଓକେ ଦେଖୁଥିବ ବଏଲେ ତ ଆଗକେ ଯାଇକରି ଦେଖା ହେଇପାରବ ହେନ୍ତା ବି। ମୁଇଁ ଆଗରୁ ଆଗରୁ କହିଦେସି, କାରଣ ମୋର୍ ଆଦତ୍ ହେ ଆଗରୁ କହେବାର୍। ତ ପହଲା ତ ଦୁଆରକେ ଟିକେ ବନ୍ଧେଇ ଦେନି, ଆରୁ କେଚରା ଜବଡ଼ାକେ କିନି ତରା ବାଟକେ କୁଚି କୁଚି କରି ନେନି ଆର୍ ସାରିଦେନି, କାରଣ ମୁଇଁ ବହୁତ ଚାଲାକ୍। ଗଲା, କିଛି ରାନ୍ଧବାର୍ ଲାଗି ନାଇଁ ପଡ଼ବା ବୋଲିକରି ତରବାର୍‌କେ କୁଚି ଦେଇଛେଁ। ଆଉ ତାପରେ ଘରକେ ଗନି, ଘରେ ଦେଖନି ଯେ ଏ ମା ଗୋ, ଘରର କି ହାଲତ! କଲା ଢନଢନାଟା ଗୁଟେ ପଡ଼ିଛେ, ତାରପରେ ଖୁରିଗିନା ବି ପଡ଼ିଛେ, ଇଆଡ଼କେ ଡବା ପତର୍ ଇଲକେ ଗୁଟେ ହେଲକେ ଗୁଟେ ପକେଇଛନ୍। କାଣାକେ ସକଲି ମୁଇଁ କହ? ତାପରେ ସାଙ୍ଗେ ସାଙ୍ଗ ଦେଖିନି ବେଲକେ ଜଲ୍ଦି ଜଲ୍ଦି ମୁଇଁ ସାରସି, କାରଣ କିନି ଯାଇ ବି ପାରୁଁ, ନାଇଁ ବି ଯାଇ ପାରୁଁ, ତ କିଛି ଗ୍ୟାରେଣ୍ଟି ନାଇଁ ସେ। ତ ହେଥିର୍ ଲାଗି ବୋଲିକରି ମୁଇଁ କିନି ଭାବିଛେଁ ଜଲ୍ଦି ଜଲ୍ଦି କାମ୍ ସାରିଦେସି। ଆର୍ ଜଲ୍ଦି ଜଲ୍ଦି ସାରିଦେଲା ପରେ ଇଟା ମୁଙ୍ଗ୍ ଦୁରା ଥିଲା, ସାବିତ୍ରୀ ବ୍ରତ ବେଲୁ ହି ସାଙ୍ଗେ ଅଛେ, ମୂଷା ଢୁସା ଖାଇଦେଲେ ବି ଅବସ୍ଥା କରିଦେଲେ ବି ବନେ ନା। ତ ତାପରେ ଡବା ଗୁଟେ ଦେଖନି ଯେନ୍ତା, ଡବାକେ ଡବା ଗୁଟେ ଭରିଦେନି। ତାପରେ ସବୁ ଡବା ମାନକେ ସାଇଡ୍ ବାଟକେ ରଖି ରୁଖା ଦେଇକରି ଖୁରିଗିନା ମାନକେ ଡାଲାତି ରଖିଦେନି। ଖୁରିଗିନା ଷ୍ଟାଣ୍ଡ ଗୁଟେ ରଖିଛେ, ମାତ୍ର ମୁଇଁ ଡାଲାତି ହି ସେ ଖୁରିଗିନା ମାନକେ ରଖ୍ସି। କାଁ କରବ, ଆଦତ ସେ ମଜବୁରେ। ଛନ୍ ଛନ୍‌କେ ଖୁରିଗିନା ଧୁଇ ଆନୁଥିସି, ଛନ୍ ଛନ୍‌କେ ଡାଲାତି ରଖି ଦଉଥିସି। କେତେ ସେ ଷ୍ଟାଣ୍ଡରେ ରଖୁଥିବ? ଷ୍ଟାଣ୍ଡ ଗୁଟେ ରଖିଛେ, ମାତ୍ର ନା ଲାଗି ଅଛି, ସେନ କିଛିଟା ବି ରଖେ ନାଇଁ, ହେନ୍ତା ବାଗି ଲାଗ୍ସି। ତ ତାପରେ ଚାଲନ୍ ଫେର୍ ଜଲ୍ଦି ଜଲ୍ଦି ବନ୍ଧେଇ ପକାମା। ଘର୍ ସବୁ ସେ କ୍ୱାର୍ଟର ବନ୍ଧାମି, ପର୍ଚି ବନ୍ଧାମି, ରନ୍ଧା ଘରକେ ବି ବନ୍ଧେଇ ସାରସି। ତାରପରେ ଯେ ସେଟା ସବୁକେ ବନ୍ଧାମି। ଲେକିନ୍ କେତେ ଦେଖୁଥିମି ସବୁ ଯେ, ଯଦି ଘର୍ ବନ୍ଧାବାଟା ଫାର୍ଷ୍ଟ ଲାଷ୍ଟ ପ୍ରତି ଦେଖାମି ବେଲେ ଏତ୍କି ଲମ୍ବା ଭିଡ଼ିଓ। ଯେନ୍ ଦେଖୁଛନ୍ ଆପଣମାନେ 26 ମିନିଟ୍‌ର ଦେଖି ପକନ୍। କାଁ କରବ, ଲମ୍ବା ଲମ୍ବା ଭିଡ଼ିଓ ଟିକେ ଟିକେ ଦେବାର୍ ଲାଗି ପଡୁଛେ। ମତେ ୱାଚ୍ ଟାଇମ୍ ବଢ଼ାବାର ଅଛେ। ମୋର୍ ସବସ୍କ୍ରାଇବର ତ କମ୍ପ୍ଲିଟ୍ ହେଇଯିବେ 2-3 ଦିନ ଭିତରେ, ଲେକିନ୍ ମୋର୍ ୱାଚ୍ ଟାଇମ୍ ତ କମ୍ପ୍ଲିଟ୍ ନାଇଁ ହେବାର୍, 1 ମିନିଟ୍ ନାଇଁ ବଢ଼ବାର୍ ସେ ଆଡ଼କେ, କାଁ କରମି କହ? ତାପରେ ଇଟା ଖଜୁର ଖାଉଥିନୁ ଆମେ ସବୁ ଲୋକ୍ ମିଶିକରି। ବେଙ୍ଗଟି କିନି କାଣା ଗୁଟେ କହୁଥିଲେ, ବେଙ୍ଗଟିର୍ କଥା ଶୁଣୁଥିନି। ତ ଇଆଡ଼େ ଖାଇସାରନି ଖଜୁର, ତାପରେ ସ୍କ୍ରବ୍ କରସି ମୁହୁଁକେ। ହେନ୍ତା ବି କିନି ସ୍କ୍ରବ୍ ଟିକେ ଯଦି କରିଦେବ ନାଇଁ କେଁ, ଆଡ଼ା ତେଡ଼ା ମାକଡ଼ ବାଗି ମୁହୁଁ ବନେଇକରି ଯେନ୍ ବତରେ ମୁଇଁ ମୁହୁଁକେ ଘସୁଛେଁ, ଇସ୍, ଇଆଡ଼େ ମାକଡ଼ ବାଗି ମୁହୁଁ, ଇଆଡ଼େ କଲି ବାଗି ମୁହୁଁ, ଇଆଡ଼େ ତାନ୍ତ୍ରୀ ବାଗି ମୁହୁଁ, ତାପରେ ଆଡ଼ା ତେଡ଼ା ଯେତେ ପ୍ରକାର ଥିଲା ମୁହୁଁ ବନେଇ ପକାନି। ଆର୍ ସବୁ ସ୍କ୍ରବ୍ କରି ସାରଲା ପରେ ହେନ୍ତା ବି କିନି ଚେହେରା ପୁରା ଗ୍ଲୋ କରସି ଆର୍ ସ୍କିନ୍ ପୁରା କ୍ଲିନ୍ ଲାଗ୍ସି। ଯେତେ ବି କିନି ହ୍ୱାଇଟ୍ ହେଡ୍ସ ମାନେ ଥିସି, ସବୁ ପୁରା କ୍ଲିନ୍ ଏଖା ହେଇଯାଏସି। ତାପରେ କିନି ମୁହୁଁକେ ଟାବଲ୍ ଗୁଟେ ଥି ପହେଲା ପୁଛି ପକାନି। ତ ଏବେକା ବନାମି ଫେସ୍ ମାସ୍କ। ଆପଣମାନଙ୍କୁ ଯଦି ସୁଟ୍ କରସି ବେଲେ ବନାବି ବଲ ତ ଲେମନ୍ ଦେଇକରି। ମୁଇଁ କିନି ମୋର୍ ଜଣେ ସବସ୍କ୍ରାଇବର ବଲ ତ ମୋର୍ ଗୁଟେ ଏନ୍ତା ଦେଖିନି, ତାଙ୍କର୍ ଭିଡ଼ିଓ ଦେଖିନି, ତ ସେନ କିନି ସେମାନେ ଲେମନ୍ ୟୁଜ୍ କରିଥିଲେ ବୋଲିକରି କିନି ତାଙ୍କର୍ ଦାଗ୍ ହେଇଯାଇଥିଲା। ତ ମୁଇଁ ଦେଖଲା ପରେ ବହୁତ ଡର୍ ଲାଗଲା। ଆକ୍ଚୁଆଲି ଯାହାକେ ଲେମନ୍ ସୁଟ୍ କରସି ବେଲେ ସୁଟ୍ କରସି, ସବକେ ସୁଟ୍ ନାଇଁ କରେ। କାହା କାହାକେ ଜଲସି ତ କାହାକେ ଖୁଜାସି ତ କାହାର ଚେହେରା ବି ଖରାପ କରିଦେସି। କାରଣ ଲେମ୍ବୁ କିନି ଇଟା କିନି ଯେନ୍ ଥିସି ନେକା, ଇଟା ଟିକେ ଜଲସି, ଜାନୁଛନ୍ କିନି। ତ ହେଥିର୍ଲାଗି ଲେମ୍ବୁ କିନି ଯଦି ଆମେ ମୁଡ଼ର୍ ବେଲ୍‌ରେ ଲଗାମୁ ବେଲେ ଉବ୍ ଯଦି ସଫା ହେଇଯାଉଛି, ତ ମୁହୁଁକେ ବି ଖରାପ କରି ପାରବା, ହେନ୍ତା କିଛି ନାଇଁ ସେ। ଲେମ୍ବୁ ଭିତରେ ବହୁତ ଟିକେ ଭିଟାମିନ୍ ଥିସି, ତ ହେଥିର୍ଲାଗି ତ ଟିକେ ସାୟଦ୍ ଏନ୍ତା ଜଲସି। ତ ମୋର୍ ନାକ୍ ନିକେ ବ୍ରଣଟା ଜେଡ଼େଟା ବାହାରିଛେ କିନି, ମଶା ଚିହ୍ନା ବାଗି ଦିଶୁଛେ, ମତେ ବିଲକୁଲ ଭଲ୍ ନାଇଁ ଲାଗ୍ବା, ଜାନୁଛ। ସେ ବ୍ରଣ ବି କିନି କେବକେ ଯିବା ଯେ କେଜାନି କି ରହିଯିବା ନା ଯିବି କେଜାନି। ତ ଏଲୋଭେରା ଆରୁ ହଲ୍ଦି ଏଟା ବ୍ଲିଚ୍‌ର କାମ୍ କରସି, ତ ହେଥିର୍ଲାଗି ବହୁତ ଟାଇମ୍ ତକ୍ ନା ଲଗାବେ ଆର୍ ବହୁତ ବି ନା ଲଗାବେ। ମୁଇଁ ବହୁତ କମ୍ ଲଗାସି। ଏଟା ଆମର୍ ଘରେ ବିହା ଅଛେ ବୋଲିକରି ଏଖା ଲଗୁଛେଁ। ସେ ବିହା ବି କାଲ୍‌କି ହେବା କି ପରଦିନ୍‌କେ, ମୁଇଁ ବି କନଫ୍ୟୁଜନ୍‌ରେ ଅଛେଁ। ତ ହେ ବସ୍ତି ଭିତରେ କିନି ଆମର୍ ଘର୍ ଛୁମେ ହେଲେ ଗୁଟେ ଅଲଗା କଥା। ତ ଦେଖ, ବସ୍ତି ଭିତରେ ହଉ କି ଘର୍ ତରାତେ ହଉ, ସୁନ୍ଦର ତ ସବକେ ଦିଶବାର୍ ଥିସି, ହେ କି ନି କହନ୍? ଆର୍ ହଲ୍ଦି ତ ହେନ୍ତା ବି ପରମାନେଣ୍ଟ ସବୁ ଲୋକ୍ ହି ଲଗାସନ୍। ଶୁଖବାର୍ ଲାଗି ଛାଡ଼ିଦେମା। ସେ ଭିତରେ ହେଲେ ଥୋଡ଼ି ବସିଥିମି ବୋଲଛ। ମୁଇଁ ବସିଥିଲେ ତ ଦୁନିଆ ଭାସି ଯିବା ଘାଏ ଘାଏ ବାଗି ଲାଗ୍ସି। ଏତ୍କି କାମ୍ କରିକିନା ବି ମୁଇଁ ଶୁନ୍ସି ଯେ ଘରେ ଥାଇକରି କାଁ କାମ୍ କରସୁ, 10 ବଜାନୁ ତ ଶୁଇସୁ ଯେ 4 ବଜା ପତେ ତୁଇ କାଁ କାମ୍ କରସୁ? ଯଦି ମୁଇଁ କିଛି କାମ୍ ନାଇଁ କରେ ତ ଠିକ୍ ଅଛେ। ଯେନ୍ ଯେନ୍ତା ଭାବୁଛେ ସେନ୍ତା ଭାବୁଥାଉ, ଆର୍ କାଁ କରିପାର୍ମା କହ? ତାପରେ ପୁରା ରେତି ରେତି କରିକିନି ସବୁ ହଲ୍ଦିକେ ମୁଇଁ ସଫା କନି। ଆର୍ ହଲ୍ଦି କିନି ପୁରା ମୁହୁଁକେ ପୁରା ହଲ୍ଦିଆ ବନେଇ ଦେସି, ଜାନିଛ ତ। ସେଥିର୍ଲାଗି କିନି ମୁଇଁ ଭାବୁଛେଁ କାଲ୍‌କେ ବିହା ଅଛେ ବେଲକେ ଆଏଜ୍ ବ୍ଲିଚ୍ କରି ପକାମି ବେଲେ ଭଲ୍ ଦିଶବା। ଆର୍ ଚେହେରା କିନି 2-3 ଦିନ୍ ହେନ୍ତା ବି ଗ୍ଲୋ କରସି, ଯେନ୍ତା କି ମୋର୍ ସାବିତ୍ରୀ ବ୍ରତ ବେଲେ ଆପଣମାନେ ଦେଖିଥିବେ, ସାବିତ୍ରୀ ଦିନ ଯେନ୍ ମୁଇଁ ଲଗେଇଥିନି ବ୍ଲିଚ୍, ଯେନ୍ତା ସବୁଦିନ୍ ଲଗାଲେ ମୁହୁଁକେ ଖରାପ୍ କରସି ନାଇଁ କେଁ, ହେନ୍ତା ଇଟା ବି କିନି ଯଦି ସବୁଦିନ୍ ଲଗାବ ବେଲେ ମୁହୁଁକେ ଖରାପ୍ ହି କରବା। ତ ବହୁତ କମ୍ ଲଗାବେ। ଯଦି ଲେମନ୍ ଲଗଉଛନ୍ ବେଲେ ବି ବହୁତ କମ୍ ଲଗାବେ। ମୁଇଁ କିନି ଜଣେକର୍ ଭିଡ଼ିଓ ଦେଖିନି, ମତେ ବହୁତ ଖରାପ୍ ଲାଗଲା, ପୁରା ଦାଗ୍ ହେଇଯାଇଥିଲା ତାକର୍ ମୁହୁଁରେ, ଜାନିଛ କିନି, ସେ ଲେମନ୍ ଲଗେଇ କରି। ତ ଯାହାକେ ସୁଟ୍ କରସି ସେ ହିଁ ଲଗାବାର୍ କଥା। ତାପରେ ହଲ୍ଦି ଲଗାଲା ପରେ ପୁରା ମୁହୁଁ ପୁରା ହଲ୍ଦିଆ ହଲ୍ଦିଆ। ଇସ୍, ହଲଦୀ ପାଟ ପିନ୍ଧି, ମୁଇଁ ବି ନି ଜାନେ, ହଲଦୀ ବସନ୍ତ ଚଢ଼େଇ ଉଲ ହଲଦୀ ମୁହିଁ, ହେନ୍ତା ଟାଇପ୍‌ର ଗୀତ ହେଇଯାଇଥିଲା ଏଇଟା। ତାପରେ ଖୁର୍ଦୁରାଟା ପୁରା ବାହାରି ଯାଉଥିଲା ମୁହୁଁରୁ। ତ ମୁହୁଁ ଦେଖା ଦେଖି ବହୁତ ହେଇଗଲା। ଚାଲ ଟିକେ କାମ୍ କରି ପକା, ଯଦି ଯିବାର ଅଛେ କିଏ ଗାଁ ଆମର୍ ଦାନ୍ତ ଲଗାବାର୍ ଲାଗି ବୋଇଲେ, ଆର୍ ନାଇଁ ହେଲେ କିନି କିଛି କାମ୍ ନାଇଁ କର, ଜାନିଛୁ କିନି। ତ ଜଲ୍ଦି ଜଲ୍ଦି କରି ମୁଇଁ ବି ସାରିଦେସିଁ। ଆରୁ ଇନ ସର୍ଫ ଟିକେ ଦେଇକରି କିନି ଖୁରିଗିନା ତ ମାଞ୍ଜି ପକେଇଛେଁ ବୋଲେ ତ ଖୁରିଗିନାକେ ବି ମାଞ୍ଜଲି, ଧୁଇଲି, ଖଲଖଲି କରି ରଖିଦେଇଛେଁ। ଆର୍ ଥରେ ଖଲଖଲାମି। ଆର୍ ଇନ ସବୁ କପଡ଼ା ଲତା ସକାଲେ ଜାଖି ନାଇଁ ପାରିଥିନି ବୋଲିକରି କାଲ୍‌କି ସକାଲ୍‌କେ ବି ଜାଖି ପାରମି, ନାଇଁ ଜାଖି ପାରମି ବୋଲି ମୁଇଁ ଧରତ୍ ମାରତ୍ କରି ସବୁକେ ନି ଜାଖି ଜୁଖା ଦଉଛେଁ। ଯେନ୍ ବତେ ଅବସ୍ଥା ଯେ କହନି ନା। ତାପରେ ଯା ସଲା ହିଆଡ଼େ ନିକଲି ଯାମିନି। ତାପରେ ଏବେ ଖୁରିଗିନାକେ ଖଲଖଲି ପକାସେ ମୁଇଁ କିନି ଗନ୍ ଢଣନ୍ କଲା ନାରେ ବୋଲଛେଁ, ଲଦକ୍ କଲା ସେଟା ଭେଗି କାଏଁଥି ପଡଲା ରେ ବୋଲଛେଁ। ତାପରେ ଦେଖିନି ଯେ ହଁ, ପାଇପ୍ ଥି ପଡଲା। ତ ଚାଲନ୍ ଫିର୍ ଜଲ୍ଦି ଜଲ୍ଦି କରି ମୁଇଁ ଖଲଖଲି କରି ରଖିଦେସି। ଆରୁ ଇଟା କିନି ପାରେ ଧୁଇ ସାରିଛେଁ, ତ ଆର୍ ପାରେ ଖଲଖଲି ଦଉଛେଁ ହେଥିର୍ ଲାଗି। ତ ଜଲ୍ଦି ଜଲ୍ଦି ସରଲା। ତାପରେ ଫେସ୍‌କେ ଟିକେ ଫେସ୍ ୱାଶ୍‌ରେ କ୍ଲିନ୍ କରି ପକାସି, କାରଣ ମୁଇଁ ଫେସ୍ ୱାଶ୍‌ରେ କ୍ଲିନ୍ ନାଇଁ କରେଁ ବୋଲ ତ ଆଜ୍ ଫାର୍ଷ୍ଟ ଟାଇମ୍ ଫେସ୍ ୱାଶ୍‌ରେ କ୍ଲିନ୍ କରୁଛେଁ, କାରଣ କେ ଗାଁ ଯିବାର ଅଛେ ସେଥିର୍ ଲାଗି ବୋଲିକରି। ଦେବାଶିକ ଧରତ୍ ଧରତ୍ କହେଲେ ଯେ କେ ଗାଁ ଯିବାର ଅଛେ, ଜଲ୍ଦି ବାହାର, ଯିବାର ଅଛେ ବେଲେ ବୋଲିକରି। ତ ତାପରେ ମୁଇଁ ବି ଜଲ୍ଦି ଜଲ୍ଦି ବାହାରି ଗନି, ଜଲ୍ଦି ଜଲ୍ଦି କାମ୍ ସାରିଦେସି, କାଲ୍‌କେ କାମ୍ କରିପାରମି ନାଇଁ କରିପାରମି ଗୁଟେ କଥା ହେ କି ନି କହ। ତ ଇଆଡ଼େ ମୁଇଁ ହଲ୍ଦି ଲଗେଇ କରି ବୁଲୁଛେଁ ଘର୍ ବଣ୍ଢି ବଣ୍ଢି। ତାପରେ ଆସ୍ଲେ ଧର ଧର ଚାଲ ଯିବାର ଅଛେ ବେଲେ, କାହିଁ ଯାଇଥିସନ୍ କିନି ଆଏସନ୍ ଧର ଧର ଚାଲ ଯିବ ବେଲେ ବୋଲିକରି କହେସନ୍ ଯେ କିନି ହେତି ମତେ ରାଗ୍ ଲାଗ୍ସି। ଆଗ୍ରୁ ଆଗ୍ରୁ କିଛି ବି ନାଇଁ କହନ୍। ତ ମୁହୁଁ ତ ଭଲ୍ ଦିସ୍ଲା, ବହୁତ୍ ହଲ୍ଦିଆ ହଲ୍ଦିଆ ନାଇଁ ଦିସ୍ବାର୍, ନାଇଁ ହେଲେ ହଲ୍ଦିଆ ହଲ୍ଦିଆ ଦିସ୍ଲେ ଫିର୍ ହେଲା ଆରୁ। ତ ତାପରେ ଏଲୋଭେରା ଜେଲ୍ ଟିକେ ଲଗାନି, ତାପରେ କ୍ରିମ୍ ପାଉଡର୍ ଯାହା ବି ଲଗାମି। ଆରୁ ଏଲୋଭେରା ଜେଲ୍ ଟିକେ ବହୁତ୍ ଜରୁରୀ ଏ ଲଗାବା। ଯଦି କିନି ଆମେ ମୁହୁଁରେ ଯାହା ବି ଲଗଉଛୁଁ, ତ ସେ ସବୁ ଜିନିଷ୍‌କେ କିନି ଥଣ୍ଡକ୍ ଦେବାର୍ ଲାଗି କିନି ଏଲୋଭେରା ଜେଲ୍ ଟିକେ ଲଗାବା ଜରୁରୀ ଏ, ଆର୍ ମଏଶ୍ଚରାଇଜ୍ କରବାର୍ ଲାଗି ବୋଲ ତ। ମୋର୍ କଥା ଟିକେ ଇଆଡ଼େ ସିଆଡ଼େ ହଉଛେ, କାରଣ ମୋର୍ ଜିଭ୍ ଟିକେ ଲଟକିଲା ଲଟକିଲା ବାଗିର୍ ଲାଗୁଛେ, ହେଥିର୍ ଲାଗି। ଯାହା ହେଇଯାଉ, ମାନେ ତ ଥୁତନାରେ ଲିପଷ୍ଟିକ୍ ଲଗାବାଟା କେତେବେଲେ ମୁଇଁ ଛାଡ଼ି ନାଇଁ ପାରେ। ଆରୁ ସେଥିର୍ ଲାଗି କିନି ଲିପଷ୍ଟିକ୍ ନାଇଁ ଥିଲାଟା ବି କୁଡ଼କୁଡ଼ି କୁଡ଼କୁଡ଼ି ଜବରଦସ୍ତି ମୁଇଁ ପରେ ଯେନ୍ ବତରେ ମୁହୁଁରେ ଚିପକୋଛେ ଯେ ବୁଆ ଗୋ, ସବ୍ ତ ଖାଲି ମୋର୍ ଲିପଷ୍ଟିକ୍‌କେ ଦେଖିବେ ବାଗିର୍ ଲାଗୁଛେ, ଆର୍ ମତେ ତ କେନ୍ ଦେଖନ୍ ନାଇଁ ବାଗିର୍ ଲାଗୁଛେ। ଆରୁ ତ ଫାଇନାଲି ସରଲା ଲିପଷ୍ଟିକ୍ ଲଗାବାର୍। ଆର୍ ତାପରେ ପୁଛଲେ ବି ନି ଯେ ଇଟା ଟିକେ ହାଇ ଫାଇ ବାଲା ଲିପଷ୍ଟିକ୍ କିନି 100 ଟଙ୍କା ଦେଇଥିଲି। 100 ଟଙ୍କା ଖୁବ୍ ବାଗି ଲାଗୁଥିବା ବାଗି ଲାଗୁଛେ ନି। ତ ତାପରେ ଚୁଟି ଖୋଲିଦେନି, ସରଲା ମୋର୍ କୋରିରା ପିହିଆ। କେନ୍ତା ଦିଶୁଛେଁ କାହେ କମେଣ୍ଟ କରି କରି କହିଦିଅ। ଭେରି ବ୍ୟୁଟିଫୁଲ୍ ଦିଦି ବୋଲିକେ thank you so much ସମସ୍ତଙ୍କୁ ଯେନ୍ମାନେ ବି ମତେ ତାରିଫ କରିଦେଲେ। ଇସ୍, ମତେ ବହୁତ ଖୁସ୍। ଆର୍ ତାପରେ ବି ଲିପଷ୍ଟିକ୍ ଟିକେ କମ୍ ଲାଗଲା, ଫିର୍ ଥରେ ଟିକେ ଚିପକେ ପକାନି ଲିପଷ୍ଟିକ୍। ମୁହଁରେ ଲଗା ହେ ନାଇଁ ଲଗା ହେ ପାଉଡର କ୍ରିମ୍ ସେଟା ଅଲଗା କଥା, ବାକି ଲିପଷ୍ଟିକ୍ ବହୁତ ଜରୁରୀ ଏ ମୋର୍ ଲାଗି। ତାପରେ କପଡ଼ା ଲତା ବି ଛଡ଼େଇ ତ ଯିବାକେ ପଡ଼ବା, ନାଇଁ ହେଲେ କାଲ୍‌କେ ସକାଲେ ଫିର୍ ଛଡ଼େଇ ପାରମି କି ନାଇଁ ପାରମି କେନ୍ ଦେଖିଛେ କହ କିନି। ତ ତାପରେ କିନି ଜଲ୍ଦି ଜଲ୍ଦି କିନି ଆମେ ଛୁକ୍ ଛୁକା ତେଲ୍ କେଚି ଦେନି, ଯେନ୍ତା କି ମୋର୍ ଦେବ୍‌କେ ସେ ଜାଗାରେ ଭାବି କରି ମୁଇଁ କେଚି ଦେଇଛେଁ, ସତ୍ କହେବାକେ ଗଲେ। କାରଣ କିନି ମତେ ରାଗ୍ ଇଥିର୍ ଲାଗି ଲାଗ୍ସି କିନି, କାହିଁ ଯାଇଥିବେ କିନି, ଖାଇ ଦିଗର୍ ଗଦ ବଦ ଭାଗି ଯାଇଥିବେ ଆର୍ ଆସିବେ, ଚାଲ ଯିବ ବେଲେ। ଏତ୍କି କିଟକିଟାସନ୍ ତାକର୍ ଡ୍ରେସ୍‌କେ ଯେ ନାଇଁ, ସେ ଡ୍ରେସ୍‌କେ ଦେଖିକରି ମୋର୍ ଆର୍ ରାଗ୍ ବଢ଼ି ଯାଏସି। ମାନେ ଏବେ ଖାଲି ଧରା ପାଏତି ଏନ୍ତା ଲାଗ୍ସି, ଲେକିନ୍ କାଁ କରବ, ପିଟି ତ ପାରେନି, ସେଥିର୍ ଲାଗି ମୋର୍ ସବୁ ରାଗ୍‌କେ କପଡ଼ା ଛଡ଼େଇ ଛଡ଼େଇ କରି ମୁଇଁ ଶାନ୍ତି କରି ପକାସି। କାରଣ ଜାନିଛନ୍ ତ, ମୁହଁ ଆଗେ ତ କିଛି କହିପାରେ ନାଇଁ। ଯାହା ବି କହେସି ମୁଇଁ ହିଁ ଗଲତ୍ ହେସି, ଯାହା ବି କହେସି। ହେଥିର୍ ଲାଗି ତ ମୁଇଁ ପରେ କପଡ଼ା ଲତାରେ ସବୁ ରାଗ୍ ବାହାର୍ କରସି। ତାକର୍ ଯେତେ ବି ମଇଲା ମଇଲା କପଡ଼ା ଥିସି କିନି ସବୁକେ କାଚି କାଚି କରି ତାପରେ ଇନ କିନି ଖଲଖଲେ ଦେଉଛେଁ ଖାଲି। କାଲ୍‌କେ ବାକିଟା ଅଖଲାମି ନା, ଆଏଜ୍ ନାଇଁ ଅଖଲେ ପାରେ ନା, ବହୁତ ଟାଇମ୍ ହେଇଗଲା ନା, 5 ବାଜିଗଲା ନା। ତ ହେଥିର୍ ଲାଗି ଜଲ୍ଦି ଜଲ୍ଦି ବାହାରିବାକେ ପଡ଼ବା, ଜଲ୍ଦି ଗଲେ ତ ଫିର୍ ଜଲ୍ଦି ଆସ୍ମୁ ହେ କିନି କହନ୍। ତ କପଡ଼ାକେ ହେଥିର୍ ଲାଗି ଅଖଲେ ନାଇଁ ପାରନି, ତ ଖଲଖଲେ କରି ରଖି ଦଉଛେଁ। ହେ ରେ ମା, କେତେ ପଡୁଥିସି 17 ଥରିଆ। ଇଟା ଗୁଟେ ବି ନାଇଁ କାଁ, ଏବେକା ଗାଡ଼ିକେ ଧୁଉଛନ୍। ମୁଇଁ ଯେ ରାଗର୍ ମାନେ ଥର୍ ଥରି ଯାଉଛେଁ, ଇଟା କରମି, ହେଟା କରମି, କାଁ କାଣା କରମି, ସବୁବେଲକେ ଖାଲି ଯେତେବେଲେ ବି ଜଲ୍ଦି ଜଲ୍ଦି ବାହାର ହ ବୋଲି କରି କହୁଥିସନ୍ ବୋଲି। ଫାଇନାଲି ଘରର୍ ସବୁ କବାଡ଼ ସାରି କରି ଆମେ ବାହାରିଲୁ। ପୁରା ଯେନ୍ ଝାଲ୍ ପାରେ ନି ପାରେ କରିକିନା କବାଡ଼ ସାରି ଦେଇଛେଁ, କାରଣ କିନି କାଲ୍‌କେ ମତେ ଗୁଟେ ଜାଗା ଯିବାର ଅଛି। ଏକ୍ଚୁଆଲି କାଲ୍‌କେ କୁଟେନ୍ ଗଣସନ୍ ଅଛି କିନି ସେ ଘର୍, ଆରୁ ମତେ କିନି କାଲ୍‌କେ ମୋର୍ ଡେଢ଼ ଶାଶ୍ ଘର୍ ବି ଯିବାର ଅଛି, ତ ସେଥିର୍ ଲାଗି ଆଜିରୁ କାମ୍ ସାରବାର ଅଛି। ସକାଲ 7 ବଜିଆ ବସ୍‌ରେ ଫିର୍ ଏତ୍କି ବଜେ ଆସ୍ମି କିନି, ତ କାଲ୍‌କର୍ କଥା କାଲ୍‌କେ ଦେଖମା। ଆଜି ତ ଆଜି ଯାଏସି ମୁଇଁ। ଆମ୍‌କେ କିନି ପିଲାମାନଙ୍କର କେତେ ଭଲ୍ ଏ, ମଜା ସେ ଆରାମସେ ଯାହିଁ ବି ଯାଇପାରସନ୍, ଆର୍ ଆମେ ଯେ ଘରର୍ କବାଡ଼ ସାରଲେ ଯାଇକରି, ଫିର୍ କାଲ୍‌କର୍ ପ୍ରିପାରେସନ୍ କଲେ ଯାଇକରି, ତାରପରେ ଯାଇକରି ଯାଇପାରବ। ବହୁତ ଗରମି ଦେସି ଫିର୍, ସେଥି ଫିର୍ କେନ୍ତାଟା ଗୁଟେ ପିନ୍ଧିଛେଁ ମୁଇଁ। ଗୋଡ଼େ ମୋଡ଼େ ପତେ ଢାକି ହେଲାଟା ସେଟା ଗୁଟେ ପିନ୍ଧିଛେଁ। ଡ୍ରେସ୍ ହିଁ ମତେ ଦିଶଲା ନାଇଁ, କେନ୍ କେନ୍ତି ଭରି ଦେଇଛେଁ, କାଁ କାଣା ଯେ ମୁଇଁ କିଛି ଜାନଲି ନାଇଁ। ତ ଯେନ୍ଟା ମତେ ଦିଶଲା ସେଟା ହିଁ ଗଲେ ହେଇ ଦେଇଛେଁ ରେ ବୁଆ। ହଁ, ଗାଡ଼ି ଚଲେ ଭଲ୍ ଲାଗ୍ବା ନା, ସେ ଅଂଶିକାକେ ବି ନି କରି ଯାଉଛୁଁ କିନି ସେ ପିନ୍ଧି ନି ପାରବା ତାଲି। ଯିବାର୍ ଅଛେ ଭାଞ୍ଜି ଘର୍, ମାନେ ମୋର୍ ଡେଢ଼ ଶାଶ୍ ଘର୍ ଯିବାର୍ ଅଛେ, ତ ସେଥିର୍ଲାଗି କିନି ଇନ ଆମେ କପଡ଼ା ଦୁକାନ୍ ଗୁଟେ ଆସିଥିନୁ। ତ ଡ୍ରେସ୍ ବାଛୁଥିନୁ, ଦେବ୍ କିନି ଏନ୍ତା ବାଛ ବୋଲିକରି କହିନି, ମୁଇଁ ଦେବ୍ କେ ବାଛ ବୋଲିକରି କହିନି। ମୋର୍ କିଛି ଏନ୍ତା ବି ବଛା ବୁଛି କିଛି ଇରାଦା ନାଇଁ ଥିଲା, ତ ଯାହା ବି ଧରୁଛ ଧର ବୋଲିକରି। ତ ତାପରେ ଦେଖାଲି କେତେଟା ଡ୍ରେସ୍, ତ ଭଞ୍ଜା ଲାଗି ଗୁଟେ ବି ଧରି ଦେଇଥିମି ବଲ ତ। ଆର୍ ଇନ ଅଂଶିକା ବି ଭାବୁଛେ ମୋର୍ ଲାଗି ବି ଘିନା ହଉଛେ ବୋଲିକରି। ଯେତେବେଲେ ଜାନଲା ଯେ ମୋର୍ ଲାଗି ନାଇଁ ଘିନା ହେବାର୍ ବୋଲିକିନି, ସେ ବି ଟିକେ ଉଦାସ ହେଇଗଲା, ଲେକିନ୍ ତାର୍ ଲାଗି ବି ପରେ ଲାଷ୍ଟକେ ଯାଇକରି ଗୁଟେ ଘିନି ଦେନି, କାରଣ କିନି ସେଟାର୍ ମନ୍ ଦୁଃଖ ହେଇଯାଇଥିଲା ନା। ଜାନିଛନ୍, ଛୁଆମାନକେ ମନ୍ ଦୁଃଖ ଏଖା ହେଇଯାଏସି। ତ ତାହାର୍ ଦେଖା ସୁଖା ବେଲେ ସବୁ ଯେ ନୂଆ ନୂଆଟା ବଛା ହଉଥିଲା କିନି, ସେ ଦେଖା ସୁଖା କିନି ତାର୍ ମନ୍କେ ବି ସୁଖେଇ ଦେଇଥିଲା ନା। ତ ମୁଇଁ ତାହାକେ ଦେଖି ଦେଖି କରି ଏ ଅଂଶୀ, ଏ ଅଂଶୀ ବେଲେ ବି ସେ ନେଇକେ ଦେଖୁ ନାଇଁ ଥାଇ, ଜାନିଛ କିନି। ତ ଇନ ତାପରେ ଭଞ୍ଜାର ଲାଗି ଗୁଟେ ବଛା ହେଲା, ତାପରେ ଭାଞ୍ଜି ଲାଗି ଗୁଟେ ଦେଖା ହେଲା। କେନ୍ତା ଡ୍ରେସ୍ ଆପଣମାନଙ୍କୁ ବି ଦେଖୁଛେଁ, ଇଟା ଦେଖୁଛନ୍ କି ତାର୍ ମୁହୁଁ କେନ୍ତା କରି ଭୁରକୁଟି କରୁଛେ ଯେ। ତ ତାର୍ ଲାଗି ଘିନା ନାଇଁ ହେବାର୍, ହେଟା ସବୁ ବଡ଼ ଲୋକର୍ ଲାଗି ଘିନା ହଉଛେ ବୋଲିକରି ହେଟା କହେଲା କି କିନି, ତାପରେ ମୁହୁଁକେ ସୁଖେଇଥିଲା। ତ ଇଟା ଗୁଟେ ଡ୍ରେସ୍ ମତେ ଭଲ୍ ଲାଗୁଥିଲା, ତ ଆପଣମାନଙ୍କୁ କେନ୍ତା ଲାଗୁଛେ? ତ ହଲଦିଆ କଲର୍ର ହିଁ ସବୁ ଦେଖୁଥିଲେ, ହଲଦିଆ କଲର୍ର ହିଁ ସବୁ ଦେଖୁଥିଲେ। ତ ଯେତେ ବି ଡ୍ରେସ୍ କିନି ସବୁ ହଲଦିଆ କଲର୍ ହିଁ ଥିଲା, ଦେଖିପାରୁଥିବେ। ତ ହେଟା ବି ହଲଦିଆ କଲର୍, ସବୁ ହଲଦିଆ କଲର୍। ତ ଏଇ ଭିତରୁ ଖାଲି କଲର୍ ଦେଖା ଦୁଖି ନା, ବସ୍ ଖାଲି ଡିଜାଇନ୍ ଗୁଟେ ଦେଖିକରି ହିଁ ନେବାଟା, ଜାନିଛନ୍ କିନି। ତ ବ୍ଲାକ୍ କଲର୍ ତ ଭଲ୍ ନାଇଁ ଦିଶେ। ସେମାନେ ମୋର୍ ଯେନ୍ ଭାଞ୍ଜି ବଲସି କିନି, ଦେବ୍ର ଭାଞ୍ଜି ବଲ ତ, ତ ସେମାନେ ଟିକେ କଲା ଅଛନ୍ କିନି, ହେଥିର୍ଲାଗି ଆମେ କିନି କହେନୁ ଟିକେ ଏନ୍ତା ଏନ୍ତା କଲର୍ ଟିକେ ଦେଖ ବୋଲିକରି। ତ ଆପଣମାନଙ୍କୁ କେନ୍ଟା ଭଲ୍ ଲାଗୁଛେ? ଲେକିନ୍ ସବୁ ଟିକେ ହେଭି ହେଭି ରେଟ୍ ଥିଲା, ଜାନିଛ କିନି, ପୁରା ମାନେ କାଣା କହେମି ଖାଲି। ତ ତାପରେ ଫାଇନାଲି ଆମେ ଦେଖନୁ କେତେଟା ଡ୍ରେସ୍, ଆର୍ ଇଟା ବି ଗୁଟେ ଭଲ୍ ଲାଗୁଥିଲା, ଲେକିନ୍ ହ୍ୱାଇଟ୍ ଥିଲା ବୋଲିକରି ମୁଇଁ ନାଇଁ ଆନି। ହ୍ୱାଇଟ୍ଟା ଟିକେ ମଇଲା ହେଇଯାଏସି, ଲେକିନ୍ ଭଲ୍ ଲାଗୁଥିଲା। ମୁଇଁ ଭାବୁଥିନି ଯେ ଯେତେବେଲେ ମୁଇଁ ପାତଲା ଥିନି କିନି, ସେତେବେଲେ ଏନ୍ତା ଡ୍ରେସ୍ ମାନେ କାହିଁ ଥିଲା ରେ, ମତେ ଦିଶୁ ନାଇଁ ଥିଲା, ଏବେ ମୁଟା ହେଲା ପରେ ମତେ ଦିଶୁଛେ ବୋଲିକରି। ତାପରେ ଅଂଶିକା ବି କିନି ମୁହଁ ସୁଖେଇ ସାରିଥିଲା ନା, ତ ତାର୍ ଲାଗି ବି ଗୁଟେ ଡ୍ରେସ୍ ବଛା ହେଇଛେ, ଆପଣମାନେ ଗଲା ପରେ ଦେଖିବେ, ମୁଇଁ ଆପଣମାନଙ୍କୁ ଭିଡ଼ିଓ ଲାଷ୍ଟରେ ଦେଖାମି। ତାପରେ ଇନ ଗୁପଚୁପ୍ ଖାଇବା ଲାଗି ଆସିଥିନୁ, ଦେବ୍ ଥଣ୍ଡା ଘିନି ଯାଇଥିଲେ, ଆରୁ ଅଂଶିକାକେ କହିନି ଗୁପଚୁପ୍ ଖାଇବୁ କି ମୋମୋ ଖାଇବୁ? ସେ କହେଲା ମୋମୋ ଖାଇମି, ଫେର୍ ଥରେ କହେଲା ଗୁପଚୁପ୍ ଖାଇମି। ତ ପହେଲା ତ ମୋମୋ ମଙ୍ଗା ହେଇଥିଲା ବଲ ତ, ଆରୁ ମୋମୋ ଖାଇଥିଲୁ। ତ ଆପଣମାନଙ୍କୁ ବି ଦେଖୁଛେଁ। ତ ଇନ ଅଂଶିକା ଡାକୁଥିନି ଖାଇବା, ଖାଇବା, ସେ ଆସୁ ନାଇଁ ଥିଲା। ତାପରେ ମୋମୋ ଇଟା ପୁରା ତିଖା ତିଖା ଚଟନି ଆରୁ ମିଠା ମିଠା ଚଟନି, ତାର ସାଙ୍ଗେ ପୁରା ରାଗ୍ ରାଗ୍ ଥିଲା। ଯେନ୍ତା ଲାଗୁଥିଲା ଯେ କିନି ଗରମ ଗରମ ଆରୁ ରାଗ୍ କରି ଯଦି ଖାଇବନି କା, ପୁରା ମୁହଁ ପୁରା ଇଟା ହେଇଯିବା, ଜାନିଛ, ଛିଲି ହେଇଯିବା, ପୁରା ହେନ୍ତା ହେଇଯାଇଥିଲା। ତାପରେ ଆମେ ବାହାରି ଗନୁ। ଆରୁ କିନ୍ଦ୍ରି ଯିବା ବେଲେ କିନି 10 କିଲୋମିଟର, ଆରୁ ମହାଲିଙ୍ଗରୁ କିନି ନଦୀ ସେ ଖଣି ଅଛେ ଏଖା ସେ କେ ଗାଁ। ତ ମହାଲିଙ୍ଗରୁ ଯଦି କିନ୍ଦ୍ରି ଯିବ 10 କିଲୋମିଟର କାଏଁ ଯେ ଯିବ, ନଦୀ ରାସ୍ତା ଦେଇକରି ଯିବ ବେଲେ କିନି ଜଲ୍ଦି ପହଞ୍ଚି ଯିବ। ସେ ଯେନ୍ ଟିକେ ଟିକେ ଘର୍ ନାଇଁ ଦିଶେ, ହେଟା ଏଖା କେ ଗାଁ, ଜାନିଛ କି ନାଇଁ? ତ ଜଲ୍ଦି କରି ଚାଲନ୍ ପହଞ୍ଚି ଯିମା। ପହଞ୍ଚି ସାରିଲା ପରେ ଏଇଟା ଆମର୍ ଦାଁତର କଭର୍ ଆପଣମାନଙ୍କୁ ବି ଟିକେ ଦେଖେଇ ଦଉଥିନି। ତାପରେ ଦାଁତ କିନି ମୋର୍ ଲଗା ହେଇଥିଲା, ଆରୁ ଦାଁତ ଲଗାଲା ପରେ ମୁଇଁ ଦେଖୁଥିନି କେନ୍ତା ହେଇଛେ ମୋର୍ ଦାଁତ ବୋଲିକରି। ତ ଯେନ୍ଟା ନିକେ ଇଟା ଯେନ୍ ଜିଭ୍ ଠଟେନେ ହଉଛି କାଁ, ଇଟା ହଉଛି ସେ କଭର୍, ଯେନ୍ଟା କି ମୋର୍ ଦାଁତ ତ ଅଲରେଡ଼ି ଅଛେ, ଖାଲି କଭର୍ ଲଗା ହେଇଛେ। ତ ଚାଲନ୍ ଫେର୍ ଯିମା ସେ ଆମର୍ ମିତିନି ଘରକେ ବି ଟିକେ ବୁଲି ବୁଲା କରି ପଲାମା ଘର୍। ଦାଁତ ଲଗେଇଛେଁ, ତତେ ସିଧା କଟର କଟର ଚାବମି। ପିଟବୁ ନା ମତେ। ନାଇଁ ଚାବନ୍, ଘଣ୍ଟେ ତମର୍ ମା କିଛି ନାଇଁ ଖାଅନ୍। ପେନ୍ ବି ନାଇଁ ପିଅନ୍। ଘଣ୍ଟେ ତ। ପେନ୍ ବି ନାଇଁ ପିଅନ୍। ଏ ମା, ଇଟା ଖୁଲା ଖୁଲା ହେଇଗଲାନ, ସେ ଡ୍ରେସ୍ ପିନ୍ଧି ପକା ଧନ, ଏଇ ଜାନଲାଟା। କାଁ ବୋଲଛେ, ଆମ୍ମା ପିଇଦେଲା ସବୁ ଥଣ୍ଡା ବୋଲଛେ। 10 ଟଙ୍କା, 10 ଟଙ୍କା, 10 ଟଙ୍କା। ଆମ୍ମା ଡକ୍ ଡକ୍ କରି ପିଇଲା। ଓକେ, ଡଗଲେ ଜାନୁ। ତାର ମା ସବୁଟା ପିଇଦେସି ନା। ଯା ଘିନି ଯା, ଗୁଟେ ଲେ। ପିଲା ଛୁଆ ନି ପିଆବ ରେ ବୁଆ। ଛି। ଯେ ଝାର ବହେଇ ଦେ ମହୁ ଗୁଡ଼ା। ମୋର୍ କୁଦାଲେ। କୁଦାଲେ କୁଦି ଦେବ, ହେତି କାଣା ଅଛି? ଏକଲା ନି ବଜାର ବୁଲି ଯିବୁ। ଚ୍ୟାନେଲ୍ ମନିଟାଇଜ୍ ହେଲା ବୋଲି ବୁଆ, ଆର୍ ଜୀବନ ନାଇଁ ନା ରେ ବୁଆ ମା, ତମର୍ ଚ୍ୟାନେଲ୍ ଡିମନିଟାଇଜ୍ ହେଇଗଲା ବୋଲି। ମୋର୍ ଚ୍ୟାନେଲ୍, ମୋର୍ ଚ୍ୟାନେଲ୍। ହେଇଗଲା ନା? ପଇସା ନାଇଁ ଆସେ ବୋଲି କରି। ଯେନ୍ ବତରର ଦୁଃଖ ଯେ ତମର୍। କାର୍? ତମର୍। ମୋର୍ କାଏଁ ଦୁଃଖ ବା? ଦୁଖୁଛେ ତ। ଜାଣିଥିନି। I don't know. ତ ପଇସା ଦିଅ 5000 ଗୁଟେ ହେନ୍ତା ହେଲେ ମତେ। ପଇସା ନାଇଁ ମତେ। ଆଜ୍ କାଗଜ ପତ୍ର ପଠେଇଦେବି। କେନ୍ତା ଲୋକ୍, ମୁଇଁ ତ ଗ୍ରୁପ୍ ଫ୍ରୁପ୍ ନାଇଁ ଉଠାଏ, କିରିୟା ପଛେ, ମା କସମ୍। ମୋର୍ ବୁଆ ମରିଯିବା, ମୋର୍ ମା ମରିଯିବା, ଯଦି ମୁଇଁ ପଇସା ଉଠାମି ବୋଲେ। ମୁଇଁ ଉଠା। ହେ ଫ୍ରେଣ୍ଡସ୍, ତ ଆମେ ପଲେଇ ଆସ୍ଲୁ, ଆମର୍ ମିତ ଘରକେ ଯାଇଥିନୁ କିନି। ତ କାଲ୍କେ ଯିବାର୍ ଅଛେ ମତେ ଜାନିଛନ୍ ଗୁଟେ ଗାଁକେ, ତ ମୋର୍ ଡେଢ଼ ଶାଶ୍ ଘର୍ କାଲ୍କେ ଯିବାର୍ ଅଛେ ଜାନିଛନ୍, ତ ସେଥିର୍ ଲାଗି କିନି ହଁ, କାଲ୍‌କେ ଦେବ୍‌କେ ବାସି ବୁସା ଦୂରେ କରି ଦେଇ କରି ଗଲେ ଯି କରି, ନା ହେଲେ କିନି ଫିର୍ କେନ୍ତା କରବେ ବଜାରରୁ ଆସିକରି। ତ 7 ବଜାର ବସ୍‌ରେ ଯିମି ତ 3 ବଜାର ବସ୍‌ରେ ଆସ୍‌ମି। ତ ହେଥିର୍ ଲାଗି କିନି ମୁଇଁ ଭାବଲି, ଚାଲ ପଲଉନା। ଆରୁ ଅଟକହ ଅଟକହ ବୋଲି କେତେ କରି କହୁଥିଲେ, ତ ମୁଇଁ ଭାବଲି ଚାଲ ଯଉନା, ଆରୁ ବାସି ବୁସା ଦୂରେ ନାଇଁ କରିଥିଲେ ନାଇଁ ହେଇପାରେ ବୋଲି। କେନ୍ତି ପିସି ମୋର୍ କଥା ଇଆଡ଼େ ସିଆଡ଼େ ଭାଗି ଯିବା ନାଇଁ ହେଲେ। ବହୁତ ଟାଇମ୍ ହେଲା, 1 ଘଣ୍ଟା ଉପରେ ହେଲାନ, ମୁଇଁ ପାଏନ୍ ଟିକେ ବି ନାଇଁ ପିବାର୍। କାରଣ ଡକ୍ଟର ମନା କରିଥିଲେ 1 ଘଣ୍ଟା ତକ୍ କିଛି ବି ନାଇଁ ପିଇବ, ମାନେ ପାଏନ୍ କି କିଛି ବି ନାଇଁ ଖାଇବ ବୋଲି କହିଥିଲେ। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ, ମୁଇଁ କିନି ମୋର୍ ଭଞ୍ଜା ଭଞ୍ଜି ଲାଗି ଡ୍ରେସ୍ ଆନିଛେଁ ବୋଲ ତ। ତ କେନ୍ତା ଲାଗୁଛେ? ବେଶୀ ମେହେଙ୍ଗା ତ ନାଇଁ ସେ ବୋଲ ତ, ବାକି ମୋର୍ ହିସାବେ ଠିକ୍ ହି ଅଛେ, କାରଣ ଇଛନ ବିଲକୁଲ ମୋର୍ ପାଖେ ପଇସା ନାଇଁ ନା। ଯେନ୍ ପଇସା ବି ଥିଲା ମୁଇଁ ଇଟାକେ ସେଟାକେ ଦେଇ ଦେଇଛେଁ ବୋଲ ତ। ଆରୁ ଯେନ୍ଟା ବି ମୋର୍ ପାଖେ ଟିକେ ଅଛି ନାଇଁ କାଁ, ସେଟା ମୁଇଁ କଲେଜ ଆଡମିସନ୍ ଲାଗି ରଖିଛେଁ। ତ କଲେଜ ଆଡମିସନ୍ ଫିର୍ କେତେ ଟଙ୍କା ସରବା, ଟିସି ଆନବାରେ କେତେ ଟଙ୍କା ସରବା, ତ ହେତେ ହେନ୍ତା ମୋର୍ ପାଖେ ଇଛନ ଗ୍ରୁପ୍ ଭରି ସାରଲା ପରେ ପଇସା ନାଇଁ ନା। ଏଥର ଗ୍ରୁପ୍ 5000, ତ ହେଥିର୍ ଲାଗି ଟିକେ କଣ୍ଟ୍ରୋଲ ହେଇଛେ। ତ ଇଟା ଗୁଟେ ଡ୍ରେସ୍ ଆନିଦେଇଛେ ହଲଦିଆ କଲର୍, ବହୁତ ସୁନ୍ଦର ଦିଶେ, ମତେ ତ ବହୁତ ଭଲ୍ ଲାଗଲା ବୋଲ ତ। ମତେ ବି ହେବାରି। ଦେଖ, ବସ୍ ଟିକେ ଢିଲାବାର ପଡ଼ବା 2 ଇଞ୍ଚ। ତ ମତେ ତ ବହୁତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଜରୁର ସେ ଜଣାବେ। ଆର୍ ଇଟା ସାଙ୍ଗେ ପ୍ୟାଣ୍ଟ ବି ଅଛି, ଆଉ ଇଟା ପୁରା କଟନଟା, ଖରା ମାସେ ଆରାମସେ ଭଲସେ ପିନ୍ଧି ହେବା। ଆର୍ ଭଞ୍ଜା ଲାଗି ବି ଗୁଟେ ଆନିଦେଇଛେଁ। କେନ୍ତା ଲାଗୁଛି କହେବେ। ତ ପହେଲା ଦେଖଲା କି ଇଟା ହିଁ ଭଲ୍ ଦିଶବା ନା ବେନି ବୋଲ ତ। ଆର୍ ହାଫ୍ ପ୍ୟାଣ୍ଟ, ବହୁତ ବଡ଼ ନାଇଁ ହେବା, ତ ଛୋଟ ଅଛନ୍ କିନି, ହେଥିର୍ ଲାଗି ହାଫ୍ ପ୍ୟାଣ୍ଟ ଆର୍ ହାଫ୍ ସାର୍ଟ। ଆୟୁ ଆସିଲେ କାନ୍ଦବା ଘେ, ମତେ ନାଇଁ ଘିନି ଦେବାର୍ ବୋଲି କହି। ଏଦେ ଆସଲା ପିଲା ସୋର୍ କରୁ କରୁ। ଆର୍ ଇଟା ହଉଛେ ମୋର୍ ଅଂଶୀ ମାର୍ ଲାଗି। ତୋରଟା ନାଇଁ ସେଟା, ଏଇଟା ଭଞ୍ଜା ଲାଗି। ଏଇଟା ଅଂଶିକା ଡ୍ରେସ୍। ନି ଆନିଦିଛି ତ, ତତେ ଘିନି ଦିଆ ହେଇଛି କେଜି, ହେତେଟା ଡ୍ରେସ୍ ଅଛେ କେଜି। ରାଗ କଣ୍ଟ୍ରୋଲ। ତ ଏଇଟା ଅଂଶୀ ମାର୍ ଲାଗି ପିନ୍ଧିଥିଲା କିନି ହେଥିର୍ ଲାଗି, ଆରୁ ସେ ଡ୍ରେସ୍‌ର ଚେନ୍ ହିଟି ଗଲା କିନି, ହେଥିର୍ ଲାଗି ସାଙ୍ଗେ ସାଙ୍ଗେ ଏଇଟା ଗୁଟେ ଘିନି ଦେବାର୍ ପଡ଼ଲା। ସେ ଡ୍ରେସ୍‌ର ଚେନ୍ ହିଟି ଯାଇଛେ, ଆରୁ ଆମେ ଦେଖି ନାଇଥିନୁ। ତ ଏଇଟା ଟିକେ ଡେଙ୍ଗ୍ ହଉଛେ, ତ ପ୍ୟାଣ୍ଟକେ ଟିକେ ମୁଡ଼ବାର୍ ପଡ଼ବା, ସାର୍ଟ ବାକି ବହୁତ ଭଲ୍ ହଉଛେ। ତ କାଲକେ ଆପଣମାନେ ଦେଖିଲେ, ପିନ୍ଧିଲେ ଆପଣମାନେ ଦେଖିବେ, ଯେନ୍ଟାକି ମୋର୍ ତ୍ରିଦୀପ ସମ୍ବଲପୁରୀ ଭ୍ଲଗ୍‌ରେ ଆସବା, ଯଦି ଆସବା ବେଲେ। ତ ଆପଣମାନେ ଦୁଇଟା ଚ୍ୟାନେଲ୍‌କେ ହିଁ ସବସ୍କ୍ରାଇବ୍ କରିଦେଇଥନ୍, ଦେଖିପାରବେ। ଆପଣମାନେ ଯେନ୍ ଚ୍ୟାନେଲ୍‌ରେ ଭିଡ଼ିଓ ପୋଷ୍ଟ ହେବା, ସେ ଚ୍ୟାନେଲ୍ ଦେଖିପାରବେ। ତ ଜଣେ ମତେ କହୁଥିଲା ଯେ ମୁଇଁ କିନ୍ ତାର୍ ନାଁ ତ ନାଇଁ ଧରି କରି ଗୁଏଲ୍ ଦି ନାଇଁ ପାରେ, କାରଣ ମୋ ଝିଆରୀର୍ ନାଁ ପଡ଼ସି। ତ ମୁଇଁ ତତେ ନାଇଁ କହେବାର୍ ଯେ ତୁଇ ମୋର୍ ଦୁଇଟା ଚ୍ୟାନେଲ୍‌କେ ଆସିକରି ଦେଖ ବୋଲିକରି, ଆର୍ ମୁଇଁ ତତେ ନାଇଁ କହେବାର୍ ଯେ ମୋର୍ 100ଟା ଚ୍ୟାନେଲ୍ ଖୁଲଲେ ହେଲେ କି 150ଟା ଖୁଲଲେ କି 500ଟା ଖୁଲଲେ ବି ତତେ ଦେଖି ଆ ବୋଲିକରି ନାଇଁ କହେବାର୍। ମୁଇଁ ଗୁଟେ ମୋର୍ ନାଇଁ ଚାଲେ ନା ବୋଲିକରି ସେଥିର୍ ଲାଗି ଆର୍ ଗୁଟେ ମୁଇଁ ଚ୍ୟାନେଲ୍ କ୍ରିଏଟ୍ କରିଛେ। ତ ତୁଇ ନାଇଁ ଦେଖଲେ ବି ଭଲ୍ ଆର୍ ଦେଖଲେ ବି ଭଲ୍, ମୁଇଁ ତତେ ଜବରଦସ୍ତି ନାଇଁ କରବାର୍, ଆର୍ ମୁଇଁ କାହାକେ ବି ଜବରଦସ୍ତି ନାଇଁ କରବାର୍। ଯେନ୍ମାନେ ବି ମତେ ଦେଖବାର୍ ଲାଗି ପସନ୍ଦ କରସନ୍, ମତେ ମିସ୍ କରସନ୍, ସେମାନଙ୍କର୍ ଲାଗି ହିଁ ମୁଇଁ ଚ୍ୟାନେଲ୍ କ୍ରିଏଟ୍ କରିଛେଁ। ଆର୍ ନାଇଁ ହେଲେ କିନି ଆରୁ ମତେ ବି ଦୁଇ ପଇସା ଅର୍ନିଂ ହେବା ବୋଲିକରି, ନାଇଁ ହେଲେ କିନି ମତେ କାହା ସାଙ୍ଗେ କିଛି ଫରକ ନାଇଁ ପଡ଼ତା ହେ। ତ ଦାଁତ ତୁମର ସରଲା, ଆରୁ ଟିକେ ଅଞ୍ଝଟ ଅଞ୍ଝଟ ଲାଗୁଛେ ତାଲି ବୋଲ ତ, ବାକି ଠିକ୍ ଅଛେ। ଯାଏସି ରାନ୍ଧି ବାଟି। ଆପଣମାନଙ୍କୁ କେନ୍ତା ଲାଗଲା ଜରୁର ସେ କହେବେ। ସବୁ ମିଶି କରିକିନି 1100 1200 ଟଙ୍କା ଲାଗି ଲାଗଲା ନି କେଁ, 1200 ଟଙ୍କା ଏନ୍ତା ପଡ଼ଲା ସବୁ କରି ତିନିଟା ଡ୍ରେସ୍‌କେ ବୋଲ ତ। ଆମ୍ବ, ମ୍ୟାଙ୍ଗୋ। ମତେ କିନି ବହୁତ ଇଚ୍ଛା ଅଛି ଜାନିଛ, ସେ ରବଡ଼ି ବାଲା ଯେନ୍ ଆଇସ୍କ୍ରିମ୍ ଖାବାର୍, ଲେକିନ୍ ଆଇସ୍କ୍ରିମ୍ ନାଇଁ ଖାଇ ପାରେ। ସେ ରଥଯାତ୍ରା ଥି ସେ ଆମ୍ ଆନଲେ ହେତି ବନେଇ ପାରମି ନା ମୁଇଁ। ଇଛା ତ ବହୁତଟେ ଜିନିଷ୍ ଖାଇବାର୍ ଅଛି, ବାକି କ୍ୟା କରବ, ନାଇଁ ହେଇପାରେ। ଆର୍ ମୁଇଁ ଯେନ୍ ଯେନ୍ ଚ୍ୟାନେଲ୍‌ରେ ମୋର୍ ଗ୍ରୋ ହେଇଯିବା, ମୁଇଁ ଯେନ୍ ମତେ ନାକ୍ ଚକେଇ ଚକେଇ କଥା ହେସି, ଯେନ୍ ମତେ ଷ୍ଟାଇଲ୍ ମାରି ମାରି କଥା ହେସି, ତ ସାଙ୍ଗେ ସାଙ୍ଗେ ଗ୍ରୋ ହେଇଯିବା ମୋର୍ ଚ୍ୟାନେଲ୍, ମୁଇଁ ଜାନିଛେଁ। ବହୁତ ମାନେ ମୁଇଁ ଟିକେ ଓଭର ଆକ୍ଟିଂ କରସି କିନି, ତ ହେଥିଲାଗି ମୋର୍ ଭିଡ଼ିଓକେ ବହୁତ ଲୋକ୍ ଦେଖସନ୍ ଆରୁ ହେଇଯିବା। ବସ୍, ଚାଲ। ଆଶା ଟିକେ ଟିକେ ଦିଶୁଛେ, କାରଣ ମୋର୍ 500 ସବସ୍କ୍ରାଇବର କମ୍ପ୍ଲିଟ୍ ହେଇ ସାରଲା ନା ଅଲରେଡି, ତ ଟିକେ ଖୁସି ଅଛେ। ଆର୍ ଟିକେ ପାଏନ୍ ପିଇ ପକାସି, ଆର୍ ଚାଲ ରାନ୍ଧମା। ଆପଣମାନେ ତ ଦେଖିଲେ, ଆରୁ ଆୟୁ କାନ୍ଦୁଥିଲା, ଲେକିନ୍ ଆୟୁ ଲାଗି ଆନି ନାଇଁ ଥିନି, ତାର୍ ଲାଗି ବି ଘିନି ଦେଇଥିତି। ଲେକିନ୍ ମତେ ଇଛନ୍ ଟିକେ ପଇସା ଦରକାର ଅଛି, କାରଣ କିନି ମୋର୍ ଯେନ୍ ଅର୍ନିଂ କଲା ପଇସା କିନି ମୋର୍ ଆସ୍ବା ନାଇଁ ଆସ୍ବା ମତେ କିଛି ହିସାବ କିତାବ ଜନା ନାଇଁ ପଡ଼ବାର୍, ତ ହେଥିର୍ ଲାଗି ମତେ ଟିକେ ଡର୍ ଲାଗୁଛେ, ତ ପଇସାକେ ଟିକେ ଛଞ୍ଚି କରି ରଖିଛେଁ। ଯଦି ପଇସା ଆସୁ ନାଇଁ ଆସୁ, ଫିର୍ ବି ନୂଆଖାଇରେ ତାର୍ ଲାଗି ଘିନି ଦେମି ଏଖା ଦେମି। ମୁଇଁ ଯାହିଁରୁ ବି ଆଡ଼ଜଷ୍ଟ କରିକିନା ଗେମ୍ ଖେଲି କରି ପଛେ, ପଇସା କମେଇ କରି ପଛେ ଘିନି ଦେମି, ଲେକିନ୍ ଘିନି ଦେମି। ତ ଇନ ବରି ଟିକେ ଧୁଇ ଦେଇଥିନି ବଲ ତ, ବରିକେ ଧୁଇ ଦେଇଥିନି ନୁନ୍ ଆରୁ ଗରମ ପାଏନ୍ କରିକିନା, ତାପରେ ସେନ ନୁନ୍ ଦେଇଦେନି, ତାପରେ ମସଲା ପାଉଡର ଆରୁ ହଲ୍ଦି ପାଉଡର, ତାପରେ ଇଟା ସବୁ ଦେଇ କରିକିନି ଇଟାକେ ଟିକେ ଭଲସେ କରି, ମାନେ ଭାଜି ଦେମି। ସକାଲେ ତୁନ୍ ଅଛେ ନା, ଦେବ୍ କହୁଥିଲେ ନେ ଭାଜନା ବୋଲିକରି, ଲେକିନ୍ ମୁଇଁ କିନି ଭାବନି ନାଇଁ, ସକାଲକେ ଯଦି ମୁଇଁ ଯିମି ବେଲେ ଫେର୍ ତୁନ୍ ତୁନା ଟିକେ କାଣା ତ ଥିବାର୍ ଅଛେ, ତ ହେଥିର୍ ଲାଗି କିନି ମୁଇଁ ଭାବଲି ଆରୁ ଇଟାକେ ମୁଇଁ ଭାଜି ଦଉଛେଁ। ତ ବଟା ମସଲା ଇଟା ଗ୍ରାଇଣ୍ଡରରେ ଥିଲା, ଯେନ୍ଟାକି ମୁଇଁ ଫ୍ରିଜରେ ରଖି ଦଉଛେଁ, ଯଦି ଗ୍ରାଇଣ୍ଡର ସାଙ୍ଗେ ଥିବା ବେଲେ ଫେର୍ ଖରାପ ହେଇଯିବା କହ, ତ ହେଥିର୍ ଲାଗି। ତ ସକାଲେ ବାଟିଥିନି କିନି ରଖି ନେଇଥିନି ଇଟାକେ, ତାପରେ ମିକ୍ସ କରିକିନା ଇଟାକେ ଭାଜି ଦେମି ଅଳ୍ପ ଟିକେ ତେଲ୍ ଦେଇକରି। ଛୋଟ୍ ଛୋଟ୍ ବରି ଭଲ୍ ଲାଗ୍ସି ବଲ ତ, ଏନ୍ତା ବଡ଼୍ ବଡ଼୍ ବରି ଭଲ୍ ନାଇଁ ଲାଗେ, ଜଲ୍ଦି ଜଲ୍ଦି ଭାଜି ବି ନାଇଁ ହୁଏ, ତାର୍ ଭିତରେ ବହୁତ ପାଏନ୍ ଥିସି। ତ ବସ୍ ସେଟା ଥିଲା କଥା। ଆରୁ ଆର୍ କାଣା କହେମି, ଆରୁ ହେନ୍ତା କିଛି ତ ହେ ନାଇଁ ନା, ଆପଣମାନଙ୍କର୍ ସାଙ୍ଗେ ଆର୍ କାଣା ସେୟାର କରମି। ବାକି କିନି ଜଣେ ମତେ କହୁଥିଲେ, ମୋର୍ ସବସ୍କ୍ରାଇବର ଜଣେ, ତ ଦିଦି ଇନ ତମେ ଅଲଗ୍ ଅଲଗ୍ ପ୍ରକାର ଭିଡ଼ିଓ ପୋଷ୍ଟ କର, ଯେନୁ କି ସବସ୍କ୍ରାଇବର ବହୁତ ବଢ଼ବେ ଆରୁ ବହୁତ ଜଲ୍ଦି ଗ୍ରୋ କରବ ବୋଲିକରି। ତ ଗୁଟେ କଥାଟେ ମୁଇଁ ବୁଝି ନା ପାରବା ଯେ କାଣା ଅଲଗ୍ କରମି ବୋଲିକରି। ଦେଖ, ଘରେ ଯଦି କିଛି ଇଟିଂ ଚ୍ୟାନେଲ୍, ଇଟିଂ ଭିଡ଼ିଓ ବନାବ କି କିଛି ବି ଏନ୍ତା ବନାବ ବୋଇଲେ କିନି, ଫିର୍ ହେଲ୍ପ ମାନେ ସପୋର୍ଟ ନାଇଁ କରନ୍। ତାରପରେ ଗଲା ଯେ ବାହାରକେ ଯାଇକରି ଭିଡ଼ିଓ ବନେଇ ନାଇଁ ପାର, ସପୋର୍ଟ ନାଇଁ କରନ୍। ତ କାଣା କରମି ମୁଇଁ? ଆରୁ ଇଟା ଛଡ଼ା ଆର୍ ମୋର୍ ପାଖେ କିଛି ରାସ୍ତା ହିଁ ନାଇଁ ନା, ଇଟା ଏଖା ଗୁଟେ ଅଛି, ଆର୍ କାଁ କରିପାରମି କହ? ଲେକିନ୍ ଆପଣମାନେ ସଜେଷ୍ଟ କରବେ କାଣା କରବାଟା ଠିକ୍ ଲାଗ୍ବା ଯେ। ସୋ ଫ୍ରେଣ୍ଡସ୍, ଫାଇନାଲି ସରଲା ଆମର ବଡ଼ି ଭଜା। ଆର୍ ତୁନ୍ ଅଲରେଡ଼ି ଅଛେ, ଆଲୁ ଖଡ଼ା ସକାଲଟା। ପାଏନ୍ ଟିକେ ପିସି, ତାପରେ କଥା ହେଇପାରମି। ଭଲ୍ ପାଏନ୍ ବାଗି ଲାଗ୍ସି, ପିଇଦେସି ଫଟେ। ଚା ଟିକେ ଅଛି ରେ, ମରି ମୁରା ଯିମି ପିଇଦେଲେ। ନାଇଁ ପିଇବାର କଥା। ତ ବସ୍, ଆଜିର ଭ୍ଲଗ୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ସେ ମୋର୍ ସାଙ୍ଗେ ସେୟାର କରବେ। ମୋର୍ ତ ଦାନ୍ତ ମତେ ଅଲଗ୍ ଅଲଗ୍ ଲାଗୁଛେ। ହଁ, ତ ଭିଡ଼ିଓଟାକେ ଇନ ଏଣ୍ଡ କରୁଛେଁ। ଦେଖା କରମି ଫିର୍ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ, ସେତେବେଲେ ତକ୍ ରହେସି। ଆର୍ ଯାହାକେ ଭଲ୍ ଲାଗ୍ସି ମୋର୍ ଭିଡ଼ିଓ ଦେଖବାର୍ ଲାଗି, ସେମାନେ ହିଁ ମତେ ସବସ୍କ୍ରାଇବ୍ କରନ୍ ଆର୍ ଆଗ୍କେ ନେଇ କରି ଯାଅନ୍। ଆର୍ ଯେନ୍ମାନକେ ଭଲ୍ ନାଇଁ ଲାଗେ, ସେମାନକେ ମୁଇଁ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ପ୍ଲିଜ୍ ମତେ ସବସ୍କ୍ରାଇବ୍ ବି ନାଇଁ କରନ୍ କି ମୋର୍ ଭିଡ଼ିଓ ଦେଖବାର୍ ବି ଆବଶ୍ୟକ ନାଇଁ ନା। ଯେନ୍ମାନକେ ମତେ ଭଲ୍ ନାଇଁ ପାନ୍, ସେମାନଙ୍କର ମୁଇଁ କିଛି ବି ଏହସାନ ନେବାର୍ ଲାଗି ନାଇଁ ଚାହେବାର୍। ତ ବସ୍, ଆଜି ଭିଡ଼ିଓଟାକେ ଏଇ କଥା ସାଙ୍ଗେ ମୁଇଁ ଏଣ୍ଡ କରୁଛେଁ, ଆରୁ ଦେଖା କରମି ଫିର୍ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ରେ।